ଦେଖ, ଆଜି ଇଟା ଆମର୍ ଖେତ୍କେ ଆସିଛେଁ, ଧାନ ଭରା ଭିରି, ଆଉ ଭୁତ୍ରେ ମାନେ ଆସୁଛନ୍, ଆର୍ ମୋର୍ ବାପା ବି ଆଉଛନ୍। ସମସ୍ତେ ମିଲିମିଶିକିରି ଧାନ ଭରା ଭିରମୁ ଖେତେ, ଆରୁ ନେଇକିରି ଗଦାମୁ ଆମର୍ ଆଁଟ୍ରେ। ତ କେନ୍ତା କରି ଭିରା ଯାଏସି, କାଣା ଯାଏସି, ଆଜି ସବୁ ଇ ବ୍ଲଗ୍ରେ ଦେଖାମି ମୁଇଁ ତମକେ। ଆର୍ ମୋର୍ ଖେତ୍ ହଉଛେ ଇଟା, ଇପଟେ ଅଛେ ଦେଖୁନ୍, ଇଟା ଧାନ୍ ପେତା ପଡ଼ିଛେ। ଆରୁ ଡେଲି ଏନ୍ତା ମୋର୍ ଚ୍ୟାନେଲ୍ରେ ଏନ୍ତି ଗୁଟେ ଗୁଟେ ବ୍ଲଗ୍, କାମ୍ କରା ବ୍ଲଗ୍ ହଉ କି କେନ୍ ଦର୍ଶନୀୟ ସ୍ଥାନର ବ୍ଲଗ୍ ହଉ କି ଗୁଟେ ନୂଆ ନୂଆ ପ୍ୟାଟର୍ନର ବ୍ଲଗ୍ ମୁଇଁ ସବୁଦିନ ଛାଡ଼୍ସି। ଆର୍ ମୋର୍ ବ୍ଲଗ୍ ଯଦି ଆପଣଙ୍କୁ ଭଲ୍ ଲାଗୁଛେ, ଲାଇକ୍, ସବସ୍କ୍ରାଇବ୍, ସେୟାର ନିଶ୍ଚୟ କରବେ। ଆର୍ ମୋର୍ ବ୍ଲଗ୍କେ ସବସ୍କ୍ରାଇବ୍ କରୁଛନ୍, ଲାଇକ୍ କରୁଛନ୍, ସେଥିର୍ଲାଗି ମତେ ବହୁତ ଖୁସି ଲାଗ୍ସି। ଆର୍ ଭିଡ଼ିଓ ବନାବା ଲାଗି ବି ବହୁତ ବଢ଼ିଆ ଲାଗ୍ସି, କାଏଁ ଆପଣମାନଙ୍କର ପ୍ୟାର୍ ଅଛେ ମୋର୍ ପାଖେ। ଏ ଦେଖ, ପେଟା ପଡ଼ିଛେ ସବୁ, ଧାନ୍ ପେଟା ପଡ଼ିଛେ। ଆର୍ ଏଇ ଦେଖ, ଭିତରକେ ମୁଇଁ ଉତିରିନ, ବର୍ତ୍ତମାନ 9 ବାଜିଗଲାନ, କାକର୍ ନି ଛାଡ଼େ ତାଲି, ସେଥିର୍ଲାଗି ନି ଭିରୁଥାଇ। ଆରୁ ଇଟା ଦେଖ, ଏନ୍ତି ରସିରେ ଆମେ ଗନ୍ଥାସୁଁ ଇଟା, ଟିଓ ଇଟା, ଟିଓରେ ବିଡ଼ା ବିଡ଼ା କରି ଗନ୍ଥା ହେସି। ଆରୁ ପେଟା ମାନେ ସବୁ ପଡ଼ିଛେ ଇଟା। ଏଥିରେ ତାମାନେ ଭରା ଭରା କରି ଗନ୍ଥାମୁ, ଆରୁ ସେ ଆଁଟ୍କେ ଫେନ୍ ଦୁହୁରିମୁ, ସେନୁ ଟ୍ରାକ୍ଟର ଆଏଲେ ଫେର୍ ମଡ଼ାମୁ। ଆର୍ ଦେଖ, ଏହେଦେ ମୋର୍ ବାପା ତ ସୁଇଲ୍ ନେଇଗଲେ, ସୁଇଲ୍ରେ ଡବଲ୍ ଭରା ଯାଏସି ତ ସେନକ ବୋଇଲେ ସୁଇଲ୍ରେ ବୁହିକିରି ନେଲେ ଦୁଇ ଦୁଇଟା ଭରା ଯିବା ବୋଇଲେ, ଆର୍ ଘରକେ ଯାଇଛନ୍ ସୁଇଲ୍ ନେଇ। ଆର୍ ମୁଇଁ ଏକଲା ଫିଲହାଲ୍ ଏବେ ଭରା ଭିରୁଛେଁ, ଏଟା ଗନ୍ଥଉଛେଁ ବିଡ଼ା ବିଡ଼ା କରି, ସିଆଡ଼େ ଗନ୍ଥେଇ ସାରିନିନ। ଆରୁ ଭୁତରେନ୍ ମାନେ ଆଇବାର୍ ଥିଲା ତ ଆଇ ନି ପାରଲେ, କେନ୍ କାରଣ ଲାଗି କି ଆମର୍ ବଡ଼ଟା ଡାକି ନେଲା ଯେ। ତ କାଁ କର୍ମା, ନିଜେ ଇଟା ପୁରା ଖରାରେ ମେହନତ୍ କରବାକେ ପଡୁଛେ ଭାଇମାନେ। ଆର୍ ଏନ୍ତା ସବେ ସବକର୍ ଇଟା ଧାନ୍ ଚାଷ୍ ସବେ ଏନ୍ତା କରସନ୍, ମେହନତ୍ କରସନ୍, ବିନା ମେହନତ୍ରେ କିଛି ନି ହୁଏ। ସେପଟେ ଦେଖ, ସିଆଡ଼େ ଅଧା ଧାନ୍ ଦଉଛନ୍, ଇଥର ଆର ପଟେ। ସିଆଡ଼େ ଆମର୍ ବାଏର୍ ଅଛେ, ଚାଷ୍ ହେସି, ପନିପରିବା ଚାଷ୍ ବି ହେସି। ମୁଇଁ ଦିନେ କେବେ ତମକେ ସେ ବ୍ଲଗ୍ ମୋର୍ ଭିଡ଼ିଓରେ ଦେଖାମି। ଆର୍ ଏପଟେ ଦେଖ, ଏଇଟା ହଉଛେ ଆମପାଲି, ଆମପାଲି ଅଛେ ଇଆଡ଼େ, ଆମର ମାଉସୀ ଘର ଗାଁ ସେଟା। ଦେଖ, ପଖାଲ୍ ଖିଆ ଟାଇମ୍ ହେଇଗଲା। ପଖାଲ୍ ଖାଉଛୁ ଆମେ, ପଖାଲ୍ ସାଙ୍ଗେ ଆଲୁ। ବାକି ଆମେ ତ ଗରିବ, ଯାହା କରିବ ତମେ କରିବ। ଆଲୁ ସାଙ୍ଗେ ପଖାଲ୍ ଭାତ୍। ବହୁତ ମଜା। କାମ୍ କରିକି ଭାତ୍ ଖାଇଲେ ବହୁତ ମିଠା ଲାଗ୍ସି।